ଜୟ ଶ୍ରୀରାମ, ଜୟ କୋଶଲ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସବୁ ଭଲ୍ ଥିବ। ଏବେ ଏକା ଜଷ୍ଟ ଗାଧିକିନା ଆସୁଛେଁ, ଗାମଛା ଫାମଛା ତ ଓଦା ହେଇଛେ, ଦେଖିପାରୁଥିବେ। ତ ଏଟାକେ ଶୁଖେଇ ଶୁଖା ଦେମା। କେନ୍ ସାଇଡ୍ କେ ରଖିଦେମା, ଏଇ ସାଇଡ୍ ଭଲ୍ ଜାଗା ଗୋଟେ ଶୁଖେଇ ଦେମା ଏଟାକେ। ହେଇଗଲା। ତ ଆମର୍ ସେ ଗଛ୍ ଲଗେଇଛୁଁ, ହେଟାକେ ଟିକେ ପାଣି ଫାଣି ଟିକେ ଦେବାର୍ ଅଛେ। ଜୁଇନ୍ ଥିଲେ ଏବେ ଟିକେ ବେରା ଟିକେ ବେଲେ ଆମର୍ ଚୁଆଁଟା ଟିକେ ବାହାରୁଛେ ଏବେ। କହ୍ନେୟା, ଏ କହ୍ନେୟା। ଯୋ ପାଣି ପୁଣା ଟିକେ ଦେବାର୍ ଅଛେ କିନି। ଗଛ୍ ଲଗେଇଛେ ବୋଲେ ତ ଭାଇ, ତାକେ ତାର୍ ଯତ୍ନ ନେବାଟା ବି ତ ପଡ଼ବା। ତ ବାଲ୍ଟିରେ ପାଣି ଦେଖୁଛ। ଦେଇଦେଲି ଫାଇନାଲି ପାଣି ଫାଣି ଟିକେ ଲେମ୍ବୁ ଗଛ୍ କେ। ହ୍ୟାପି ଶିବରାତ୍ରି। ତ ଭାଇ, ତ ପାଣି ପୁଣା ତ ଆମେ ଲେମ୍ବୁ ଗଛରେ ଦେଇ ସାରଲୁ ଆକ୍ଚୁଆଲି। ତ ଭାଇ, ଏବାଟେ ଦେଖୁଛ କମଲା ଗଛ୍ ଗୋଟେ ଅଛେ, ଆର୍ ଇ ଫ୍ରଣ୍ଟରେ ଦେଖବ ଲେମ୍ବୁ ଗଛ୍ ଏଟା, ହେଲା। ତ ମୁଇଁ ଜଗେଇଛେଁ ଏଟା, କେବେ ବଡ଼ ହଉଛେ, କେବେ ଯେ ଦେଖମା। ତ ସିଧା ପଲେଇ ଆସଲି ହେଲା ଆମର୍ ନୂଆ ଘର୍ ପାଖେ ଏକା। ଆଉ ଏବାଟେ ତ ଦେଖୁଛ ଏନ୍ତି ଅଛେ, ହେଲା। ତେଲ୍ ଟିକେ ଲଗେଇକିନା ଟିକେ କୁରି କୁରା ଟିକେ ହେବାର୍ ପଡ଼ବା। ଦେଖୁଛ ବାଲ୍ ଯତା ଫତା ହେଇଯାଇଛେ, ହେଲା, ବାଲ୍ କେ। ତ ଆଜି ଟିଫିନ୍ ହେଲା କଦଲୀ ଏକା ଅଛେ, କଦଲୀ ଏକା ଖାଇମା ଆଜି। ତ ମୋବାଇଲ୍ କେ କେନେ ଗୋଟେ ରଖବାକେ ପଡ଼ବା ନିହାତି ଭାଇ। ଦେଖଲ, ରହିଗଲା, ରହିଗଲା, ବେସ୍। ରହି ଏକା ଗଲା। ହ୍ୟାଲୋ ଗାଇସ୍, ତ ଭାଇ ଏବେ ବାହାରୁଛେଁ ମୁଇଁ, ଗୁଟେ ଜାଗା ଗୁଟକେ ବୁଲି ଯାଉଛେଁ। ତ ଯୋ ଗଲେ ଆଗେ ଆପଣମାନକେ ଦେଖେମି ହେ ଜାଗା, ହେଲା, ବ୍ଲଗ୍‌ରେ ବନେଇ ରିହ ଏନ୍ତି। ଏନେ ରେଡି ହେଇଗଲା ନା? ହେଲୁ ନା କେନି ହବ? ରେଡି ହଉଛ ହୋ, ତରବର ହଉଛ। ପାଉଡର ଟିକେ ତ ଲଗାବାକେ ଦିଅ। ଲଗା ହୋ, ଲଗା ହୋ, ଜଲଦି ଲଗା ହୋ। ଟିକେ ନି ମାଖି କରି ଗଲେ। ହ୍ୟାଣ୍ଡସମ୍ ନି ଦିଶେ ବୋଲଛେ। ଟିକେ ଲଗାବାଟା ନା, ତମେ ତ ଛୁଚା ସଙ୍ଗେ ଆସିଛ ନା। ବିଭୂତି ଆର୍ ଟିକେ ନ ଲଗେଇ ଦେସି। ବିଭୂତି ଟିକେ ଲଗଉଛ। ବିଭୂତି ହାତ ଲଗାବାଟା ନା। ନାଇଁ ରେ ବିଭୂତି ନା। ବେସ୍। ଦେଖି ଦେଖ ବାଟି କେନ୍ତା ଦିଶୁଛେ। ହଁ, ଇଏ ନା ହେଲା। ହଁ, ଇଏ ନା। ଏଇ ବୋଲେ, ନାଇଁ, କେନ୍ତା କରି ଦେଖ ଏଠୁ, ଟୁକିନୁ ମାନେ। ହଁ, ଚାଲ, ଚାଲ। ଦେଖିଲେ ତ ଜୁ। ତ ଭାଇ, ଆମେ ବାହାରଲୁ ନା ହେଲା, ଗାଡ଼ି ତ ଏନେ ଅଛେ, ଦେଖୁଛ। ଏଦେ, ଆମର ଗାଡ଼ି। ପ୍ରିନ୍ସ। ମୁଇଁ ଚଲାବି। ଦେଖ, କେନ୍ତା ଷ୍ଟାଇଲ୍, ଆମର ଷ୍ଟାଇଲ୍। ଦେଖ, ଆମର ପାଉଡର ଫାଉଡର ତ ନାଇଁ ଲଗାବା ଭାଇ, ମୁଇଁ କେତେ ଜାଣିଛୁ। ସାଦା ସିମ୍ପଲ୍ ଯେନ୍ତା, ସାଦା ସିମ୍ପଲ୍ ଏକା ରହେସି, ବେଶୀ ଷ୍ଟାଇଲ୍ ଫାଇଲ୍ ନାଇଁ କରେ। ଜାନ୍ତା ଲୋକ୍ ସେ, ମୁଇଁ ତ ପାଉଡର ଫାଉଡର ତ ନାଇଁ ଲଗାଏ ଭାଇ, ମୋକେ ଭଲ୍ ଏକା ନାଇଁ ଲାଗେ, ଜାଣିଛୁ। ଜାନ୍ତା ଲୋକ୍ ସେନ୍ତା ଏକା ଥିଲେ ଏକା ଭଲ୍ ଲାଗ୍ସି ମୋକେ, ଜାଣିଛୁ ତ। ତ ଏବାଟେ ଦେଖବାକେ ପୁରା ହ୍ୟାଣ୍ଡସମ୍ ପୁରା ଦିଶୁଛେ। ସାନ୍ ଫୋନ୍ ଟିକେ କରୁ। ଅଛି। ଯା, ଦେଖା ତୁ, ଚାର୍ଜ କମଉଛୁ ନୁ। ଦେଖା, ଦେଖା। ଇ ଦେଖି ଦେଖ ମାଟି, କେନ୍ତା ଦିଶୁଛେ। ହ୍ୟାଣ୍ଡସମ୍ ନା ମା। ଚଷମା ପିନ୍ଧବାର। ଚଷମା ପିନ୍ଧ, ତେବେ ତ ହିରୋ ପରା ଦିଶବ। ନହେଲେ କେନ୍ତା ହିରୋ ପରା ଦିଶବ? ପିନ୍ଧେକି ଦେଖୁ। ହିରୋ ନା। ଇଟା ସାଇନ୍ ଫାଇନ୍ ନାଇଁ, ସେ ଫ୍ରିଜ୍ ଉପରେ ନେଇଛି। ନାଇଁ ଦେଖି ପାରବାର କଣା ମନରେ ଏନ୍ତା। ଚାଲ, ଚାଲ, ବେଶୀ ଲେଟ୍ ହେଇଗଲା ନା, ଯିବାର ଅଛେ ଟିକେ। ହଏ। ଯିମା ବାହାରମା, ବ୍ଲଗ୍‌ରେ ତ ଦେଖେମା ସବକେ। ଚାଲ ବାହାର, ଜଲଦି ବାହାର। ଆର୍ ସ୍ୟାଣ୍ଡେଲ ଟିକେ ଖୋଜି ଦିଅ ମୋ। ଆର୍ ଗୋଟେ ସ୍ୟାଣ୍ଡେଲ କିନ୍ ଆଡ଼େ ଗଲା ଯେ ସେ ବି ଜାନି ନି ପାରବା। ହେ ବେ, ପାଟରେ କିଏ ନା ଭରି ଦେଇଛି। ଚାଲ, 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 ଜଲଦି ଚାଲ। ଚାଲ। ଇଟା ଆମର ଜିଓ ଫୋନ୍ ତି ଆମେ ବ୍ଲଗ୍ ବନାମୁ। ଦେଖି ପାରୁଥିବେ। ବ୍ରାଣ୍ଡ ରହିବା। ଆଚ୍ଛା। ତ ବାହାରମା। କେନା ଟିକେ ଯାଉଛୁ ତ। ତ ଭାଇ, ବାହାରଲେ ଆପଣମାନକେ ଦେଖଉଛେ ହେଲା ବ୍ଲଗ୍। ବେଠ, ବେଠ, ଜଲଦି ବେଠ। ଧରିଥିବି। ବସ୍। ଆନା କନ୍ ତ ଚାଲ ଆଡ଼କୁ। ୱାଚ୍ ଥି କନେକ୍ଟ କରବି ଦିଅ। କେତେ ପକଉଛ ପେଟ୍ରୋଲ? 110। ଡାଲ ଜଲଦି ଆରୁ। ଦେଖି ପାରୁଥିବେ। ହଁ। ମୁଇଁ ଫୋନ୍ ପେ କରଲି। ଜାନଛୁ ଆର୍ ଫୋନ୍ ପେ କରି। ଆର୍ ଜୁତା। ଥିବୁ ତା ବୋଲଛ। ମାଲିଆଟା ନି ସେ ପଇସା ଦେଲାଟା। ହଁ, ବାବୁ। ଚାଲ, ବସ। ପେଟ୍ରୋଲ ଟ୍ୟାଙ୍କରେ ପେଟ୍ରୋଲ ପକେଇକିନା ବାହାରଲୁ। ଚାଲ ଦେଖେମା, ଏନେ ଗଲେ ଆଗେ ଦେଖେମା, ତ ଏନେ ନାଇଁ ଦେଖି ପାରନ୍। ଗଲେ ତ ଦେଖେମା। ତ ଏଇ ବ୍ଲଗ୍ ବନଉଛେ ଦେଖୁଛ ତ। ତାକେ ବ୍ଲଗ୍ ତ ନାଇଁ ବନେଇ ଜାନେ, ଲେକିନ୍ ମୁଇଁ ତାକେ ଶିଖଉଛେ ବ୍ଲଗ୍ ବନେଇବାଟା। ମୋବାଇଲ କେନ୍ତା ଧରୁଛେ ଦେଖ। ହଁ। ହଁ। କୁସୁମଖୁଟି ମନ୍ଦିର। ତାର ଇଣ୍ଟ୍ରୋ ଦେଖୁଛ ଭାଇ, ଇଣ୍ଟ୍ରୋ। ଇଣ୍ଟ୍ରୋ ଦେଖୁଛ କେନ୍ତା କହୁଛେ। ଫାଇନାଲି ପହଞ୍ଚି ଗଲୁ। କୁଲଫି ରାନୀ ଚକୋବାର, ଏକ ନମ୍ବର ଗିଫ୍ଟ ଗୁଟେ। ଦେଖି ପାରୁଥିବେ ଲୋକମାନେ। ଆଗକେ ଟିକେ ନେବା। ଚାଲ। ଏ ଆଗେ, ଏ ବାଟେ। କେନ୍ ବାଟେ? ଜାନିଛେ। ଏ ଆଡ଼େ ଆଗେ ଅଛନ୍, ଏ ବାଟେ, ମନ୍ଦିର ଆଡ଼େ ଅଛନ୍। ଯିମା ଏବେ। ଯିମା। ଭାଇ, ପହଞ୍ଚି ଗଲୁ ବାଲା ଜାଗା। ଚାଲ, ଚାଲ, ଚାଲ। ଯିମା କେଁ? ଚାଲ, ଚାଲ। ଫାଇନାଲି ବହୁତ ଲୋକ ରେ ଭାଇ, ବହୁତ ଲୋକ। ଭିଡ଼ ଦେଖବେ ବେଲେ ତମକେ ଦେଖଉଛେଁ ଭିଡ଼ ହେଲା। ନାଇଁ କହ ରେ ମୋବାଇଲ। ତ ଭୋଗ ଆମେ ଖାଉଛୁଁ ଏବେ ହେଲା। ଡାଲମା ଆରୁ ଖଟା ଦେଖୁଛ, ଆରୁ ସାଇଡ଼୍ରେ ପାୟସ୍ ଅଛି। ତ ଭାଇ, ଖେସୁ ତା ହେଲା, ପଛେ ମିଲମା ନେକ୍ସଟ ବ୍ଲଗ୍ରେ ନି ତ, ଏବେ ମିଲମା ଯେ ଷ୍ଟୋରେଜ୍ ଟିକେ ନାଇଁ ନା, ଦେଖେ ତ ନାଇଁ ପାରବା। ଜାନୁଛ ତ, ମୋବାଇଲ କେନ୍ତା ହାଲତରେ ଅଛେ ଆର୍ କେନ୍ତା ବ୍ଲଗ୍ ତ ଦେଖିଥିବ ଏଟା। ଖାଇକିନା ଆଗେ କଥାବାର୍ତ୍ତା ହେମା। କାଁ ରୁମାଲ ଗୋଟେ ପଡ଼ିଗଲା, ସମ୍ବଲପୁରୀ ରୁମାଲ। କେନ ପଡ଼ଲା? ବାହାର ନୁ ହେଲା ଘରକେ। ଘରକେ ଯିକିନା ଆପଣମାନକେ ଭେଟମି। ପଡ଼ିଗଲା। ଭାଇ, ଆପଣମାନକେ ଦେଖେଇ ନାଇଁ ପାରେ ଏତ୍କି ଜିନିଷ୍ ହେଲା, କାଣା କି ବୋଇଲେ ଷ୍ଟୋରେଜର ପ୍ରୋବ୍ଲେମ୍ ହେ ଭାଇ। ମୋବାଇଲ କେନ୍ତା ହେଇଛେ ଆପଣ ତ ଜାଣିଥିବେ ହେଲା। ଏନ୍ତା ଖତରନାକ ହେଇଯାଇଛେ ମୋବାଇଲ। ଆର୍ ମୋବାଇଲ ନେ ଭ୍ଲଗ ବନେଇବାଟା କମ୍ କଥା ନାଇଁ ସେ ହେଲା। ଭାଇ, ଭ୍ଲଗ କେ ନା ଏଣ୍ଡ ତ ନାଇଁ କରୁ, ତାକେ କରୁ।